ହ୍ୟାଲୋ ଦୋସ୍ତ, ହାଏ, ନମସ୍କାର। ମୁଇଁ ଗୋବିନ୍ଦ ଓରାମ କହୁଛେଁ। ମୁଇଁ ଆପଣଙ୍କର୍ ଲାଗି ଗୁଟେ ଭିଡିଓ ନେଇକରି ଆଇଛେଁ, ଯେଥିକି କିଛି ପନିପରିବା ଚାଷ୍ ମୁଇଁ କରିଛେଁ। ଆଉ ଇଟା ତ ଜୁଲାଇ ମାସ୍ ଚାଲିଛେ, ବର୍ଷା ଦିନିଆ, ଏଖେନ୍ କେନ୍ତା ପାଏନ୍ର ତ କିଛି ଅସୁବିଧା ନାଇଁ ହେବାର୍ ବର୍ଷା ଦିନେ। ତ ଏଥିର୍ ଲାଗି ଟିକେ ଟିକେ ପାଏନ୍ରେ ବି ଯେନ୍ ଜିନିଷ୍ଟା ମାନେ ହଉଛେ, ସେ ଜିନିଷ୍ଟା କରାହେଇଛେ। ତ ଆସୁନ୍ ବତେଇ ଦଉ, ମାନେ ଦେଖଉଛେଁ ଆପଣଙ୍କୁ କେନ୍ ହିସାବରେ କରାହେଇଛେ। ଝୁଡ଼ଗା ଦିଆହେଇଛେ, ଆଉ ସେମ୍ବି ବି ଦିଆହେଇଛେ, ତାପରେ ଦିଆହେଇଛେ, ଜହ୍ନି ଦିଆହେଇଛେ, ଆଉ ଲାଉ ଦିଆହେଇଛେ, ମାଖନ୍ ଦିଆହେଇଛେ, ତାପରେ ଆଉ ବି ଦିଆହେଇଛେ, ଦେଖଉଛେଁ। ଆଗକେ ଆସୁନ୍, ଭିଡିଓଟା ଦେଖମା। ଆପଣକେ କେନ୍ତା ଲାଗବେ ଜରୁର ମତେ ସେୟାର କରବେ, କମେଣ୍ଟସରେ ଜଣାବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ। ଆସୁନ୍ ଦେଖମା। ଇଟା ଦେଖୁନ୍, ଇଟା ଝୁଡ଼ଗା ଦିଆହେଇଛେ ଏଥି, ଆଉ ଇଟା ବନା ହେଇଛେ, ତାର୍ ବାଡ଼ା ବାଗିର୍ ବନେଇ ଦେଇଛେଁ, ସୂତାର ବନେଇ ଦେଇଛେଁ। ଆଉ ତଲେ ଝୁଡ଼ଗା ତାର୍ ଚାରିଆଡ଼େ ଦେଇଛେଁ, ଇଟା କୁଡ଼ିକିରି ଦେଇଛେଁ। ଏବେ ତ 2-3 ଦିନ୍ ହଉଛେ ଦିଆ ହେଇଛେ, ଗଜା ଟିକେ ଟିକେ ହେଇଛେ। ତ ବଢ଼ଲେ ଫେର୍ ଦେଖାମି ଆଗକେ। ଇଟା ସୂତାର ବାଡ଼ା ବାଗିର୍ ବନେଇ ଦେଇଛେଁ, ଏଥି ଚଢ଼ବା ତାର୍ ଲହଟା ସପୋର୍ଟ ଲାଗି ତାର୍ କରାହେଇଛେ। ଏଥି ଫଲବା ଭି, ଝୁଲି ଝୁଲି କରି ଫଲସି ଇଟା। ତ ହେଥିର୍ ଲାଗି ମୁଇଁ ଇଟା କରିଛେଁ। କିଛି ଜାଗା ଅଛେ ଘରେ, ଯଦି ଆପଣମାନେ ବି କରବେ ଆଉ ଟ୍ରାଏ କରବେ, ଇଟା ସବୁ ଜିନିଷ୍ ମାନେ କରବାର୍ କଥା। କିନ୍ତୁ କାଏଁ କରି ବେଲେ ରେଟ୍ ମାନେ ବହୁତ ବଢ଼ୁଛେ ଏବେ, ଦାମ୍ ତ କମବାର୍ ନାଁ ନାଇଁନ। ତ ହେଥିର୍ ଲାଗି କିଛି ଜିନିଷ୍ ଟିକେ ଟିକେ ଘରେ ଜାଗା ଅଛେ ବେଲେ କରବାର୍ କଥା। କିଛି ପଇସା ତ ବଚତ୍ ହେବା। ହପ୍ତାକ ଯେନ୍ କି ଜିନିଷ୍ଟା ଆମେ ଦୁଇ ଚାରିଟା ସବଜି କରିଥିମା, ସେଟା ଘିନବାର୍ ଲାଗି ଆମର୍ ଘିନବାର୍ ନୁ ବଞ୍ଚିଯିମା। ଇଟା ଦେଖୁନ୍, ଏଥି ଦିଆ ହେଇଛେ ଆମର୍, ଏଥି ଜହ୍ନି ଦିଆ ହେଇଛେ, ତାପରେ ସେମ୍ବି ବି ଦିଆ ହେଇଛେ। ଇଟା ଦେଖୁନ୍, ସେମ୍ବି ଦିଆ ହେଇଛେ, ସେମ୍ବି ଗଛ୍ ବି ବାହାରଲାନ, ଜହ୍ନି ବି ବାହାରିଛେ, ଦେଖଉଛେ ମୁଇଁ ଆପଣକେ। ଇଟା ହଉଛେ ସେମ୍ବି ଗଛ୍। ଆଉ ସେମ୍ବି ଇଟା ଯାଉଛେ, ଏବେ ଜଷ୍ଟ ଚଢ଼ୁଛେ, ବଡ଼୍ ହେଲେ ତ ବତାମି, ଏଟା ଧୀରେ ଧୀରେ ଚଢ଼ୁଛେ ଆଗକେ, ଇଟା ଚଢ଼ୁଛେ ଇଟା। ତି ସବୁ ହେବା ସେମ୍ବି, ଟାଇମ୍ ଲାଗ୍ସି ଟିକେ ଇଟା। ଇଟା ଲାଉ ଆଏ, ଇଟା ଲାଉ ଏବେ ଜଷ୍ଟ ବାହାରିଛେ କିଛି ଦିନ ହେଲା। ଇଟା ଜହ୍ନି, ଇଟା ଜହ୍ନି ବି ବାହାରଲାନ, ଇଟା ବି ବଢ଼ୁଛେ, ବଢ଼ବା ଏଖେନ୍। ଆଗକେ ଦେଖାମି ଭିଡିଓ। ଇଟା ବି ଜହ୍ନି ଦିଆ ହେଇଛେ। ଆଉ ଏଥି ବି ଜହ୍ନି, ସେମ୍ବି ସବୁ, ଏଇ ସବୁ ଦିଆ ହେଇଛେ, ସବୁ ଭୁଆଁରେ ଦିଆ ହେଇଛେ। ଆଉ ଦିଆ ହେଇଛେ ଆଗକେ। ଇଟା ଦେଖୁନ୍, ଏଥି ବାଇଗନ୍ ଇଟା ଦିଆ ହେଇଛେ, ଦୁଇ ଚାରିଟା ଗଛ୍ ବାଇଗନ୍ ବି ଦେଇ ଦେଇଛେଁ। ଇଟା ଏଥି ବାଇଗନ୍ ଫୁଲ୍ ଦେଲାନ ଟିକେ ଟିକେ। ଆଉ ଇଟା ମିର୍ଚା ଗଛ୍ ଦୁଇ ତିନିଟା ଜଗା ହେଇଛେ। ଦେଖୁନ୍, ଇଟା ଗୁଟେ ମିର୍ଚା ଏଥି ଫଲଲାନ, ଫୁଲ୍ ଦଉଛେ, ଆରମ୍ଭ ହେଇଛେ ଇଟା, ତାର୍ ମାନେ ଆଗକେ ବି ଫଲବା ବହୁତ। ମିର୍ଚା ଫେର୍ ମାର୍କେଟରେ ବି ରେଟ୍ ଅଛେ, ଯେନ୍ 10, 20, 30 ଟଙ୍କା ଆନୁଛନ୍, ଇଟା ଆପଣ ମାନେ ହପ୍ତାକେ ଯେନ୍ ସରୁଛେ ଆପଣଙ୍କ ଇନୁ, ଆପଣ ଘରେ ଚାଷ୍ କଲେ ଆପଣ ଖାଇପାରବେ। ବାଇଗନ୍ ଗଛ୍ ଦେଖୁନ୍, ଇଟା ଦିଆ ହେଇଛେ କକର୍ଲୋ। ଇଟା ବଢ଼ୁଛେ, ଇଟା କିଛି ଫଲ୍ ଫୁଲ୍ ନିହା ଆସେ, ଇଟା ବଢ଼ୁଛେ, ବାତରା ଆତରା ଦିଆ ହେଇଛେ ଇଟା। ଇଟା ଲହ ବାଗିର୍ ଚଢ଼ବା ସବୁ। ଇଟା ବି ଗୁଟେ ଦେଖୁନ୍, ଇଟା ବି ଦିଆ ହେଇଛେ। ଇଟା ମାଖନ୍ ଗଛ୍, ମାଖନ୍ ଗଛ୍ ଏଡ଼କି ବଡ଼ ହେଲାନ। ସବୁ ଟିକେ ଟିକେ ଦେଇ ଦେଇଥିଲେ, ଇଟା ଯେନ୍ ମାର୍କେଟରୁ ଘିନୁଛୁଁ, କିଛି ବଚତ୍ ହେବା। ତ କେନ୍ତା ଲାଗଲା ଭାଇମାନେ ମୋର୍ ଭିଡିଓଟା, କମେଣ୍ଟସରେ ଜଣାବେ, ଆଉ ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବେ।